हेलो गाइस, नमस्कार। तेलन पाट रेसिपी चैनल के हार्दिक स्वागत। आज बनामा आमे टमाटर खट्टा ର ରେସିପି। ଇଟା ବହୁତ ସହଜ ଆଉ ୟୁନିକ୍ ରେସିପିଟେ। ତ ଏଟାକେ କେନ୍ତା କରି ବନାମା, ଚାଲୁନ୍ ଆଗକେ ଦେଖିନେମା। ତ ଗ୍ୟାସଟା ଅନ୍ କରି କରି ଗୋଟେ କଢ଼େଇଟେ ବସେଇ ଦେଲିନ। ତାର ଉପରେ ନେଇଯାଇଛେ ମୁଇଁ 2 ଚାମଚ ତେଲ। ତ ତେଲଟା ଆମର ତତି ଆସିଲାନ। ତାର ଉପରେ ଦେଇଦେମା ଅଧା ଚାମଚ ସୁରସୁ ଆଉ ଅଧା ଚାମଚ ଦେଇଦେମା ଆମେ ଜିରା। ତ ଜିରା ଆଉ ସୁରସୁ ଭଲସେ ପୁରା ଫୁଟିଗଲାନ। ତାରପରେ ତାର ଉପରେ ଡାଲି ଦେମା ଆମେ 3ରୁ 4 କଲା ଲେସୁନ, 8ରୁ 10ଟା ଦେଇଦେମା ଲେସିଙ୍ଗା ପତର। କଞ୍ଚା ମିର୍ଚାକେ ମଝିରୁ କାଟିକରି ତାର ଉପରେ ଦେଇଦେମା 3ରୁ 4ଟା। ଆପଣ ବେଶୀ ଝାଲ ପସନ୍ଦ କରସନ୍ ବେଲେ ବେଶୀ ବି ଦେଇପାରିବେ। ତାରପରେ ତାହାକେ ଭଲସେ ଭାଜିଦେମା, ଯେନ୍ତାକି ଲେସୁନଟା ଆମର ଗୋଲ୍ଡେନ୍ ବ୍ରାଉନ୍ ହେଇଯିବା ଆଉ ମିର୍ଚାଟା ବି ଭଲସେ ସିଝିଯିବା। ହେତେବେଲ୍ ତକ୍ ତାହାକେ ଭାଜମା ଲୋ ମିଡ଼ିୟମ୍ ଫ୍ଲେମ୍ରେ। ବଡ଼ ସାଇଜ୍ର ଟମାଟର ଚାରିଟାକେ ଛୋଟ ଛୋଟ ସାଇଜ୍ କରି ମୁଇଁ କାଟି ଦେଇଛେଁ। ତ ତାର ଉପରେ ଡାଲି ଦେମା। ତାହାକେ ଡାଲି ଦେଇକରି ତାହାକେ ଭଲସେ ମିଶେଇ ଦେମା। ନୁନ୍ ଦେଇଦେମା ନିଜର ସ୍ୱାଦ ଅନୁସାରେ। ନୁନ୍ଟା ତ ଆମର ପଡ଼ି ସାରିଲାନ। ତାରପରେ ତାର ଉପରେ ଦେଇଦେମା ଗୋଟେ ଚାମଚ ହଳଦୀ। ତାର ଉପରେ ତାହାକେ ଭଲସେ ମିକ୍ସ କରିଦେମା। ନୁନ୍ଟା ଦେଇଦେଲେ ଆମର ଟମାଟରଟା ଜଲ୍ଦି ସିଝି ଯାଏସି। ତ ଟମାଟର ଦେଇ ସାରିଲା ପରେ ନୁନ୍କେ ତାର ଉପରେ ଜଲ୍ଦି ଡାଲିଦେମା। ତ ଟମାଟର ଖଟା ବନାବାରଟା ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ହେଇଯାଏସି ଆଉ ବହୁତ ସହଜ ରେସିପିଟେ ଆଉ ସମସ୍ତେ ତାହାକେ ଖାଏବାର୍ ଲାଗି ବହୁତ ପସନ୍ଦ ବି କରସନ୍। ବହୁତ ପ୍ରକାରର ଟମାଟର ଖଟା ବନେଇ କରି ଲୋକ୍ ଖାଏସନ୍। ବାକି ମୋର୍ ପ୍ରୋସେସ୍ରେ ଥରେ ବନେଇ କରି ଦେଖୁନ୍, ବହୁତ ଟେଷ୍ଟି ଲାଗ୍ବା। ତ ନୁନ୍ ହଳଦୀ ଦେଇକରି ଭଲସେ ମିଶେଇ ସାରିଲା ପରେ ତାର ଉପରେ ଲିଡ୍ କଭର୍ ଦେଇକରି ତାହାକେ 3ରୁ 4 ମିନିଟ୍ ତକ୍ ଢାପି ଦେମା। ଢାପି ଦେଲେ ନୁନ୍ ଆଉ ହଳଦୀ ସବୁ ଟମାଟର ଥି ଏବଜର୍ବ କରି ପକାବା ଆଉ ଭଲସେ ଟମାଟର ସିଝି କରି ପୁରା ଜଲ୍ଦି ରେଡ଼ି ହେଇଯିବା। ତ ଦେଖୁନ୍, ଟମାଟରଟା ଆମର୍ କେନ୍ତା ଭଲସେ ସିଝିଗଲାନ। ତ ତାହାକେ ପାତିଆରେ କେଞ୍ଚି କରି ଭଲସେ ମିକ୍ସ କରିଦେମା, ଯେନ୍ତାକି ଟମାଟର ଆମର୍ ଭଲ୍ କରି ପୁରା ବିଲିଯିବା। ତ ସିଝିକରି ପୁରା ରେଡ଼ି ହେଇଗଲା, ଦେଖୁନ୍, ଆମର୍ ଟମାଟର ଖଟା। ତ ଏନ୍ତା ସବୁ ଖାନା ଦେଖ୍ବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆପଣମାନଙ୍କର ଭଲ୍ ପାଇବାର ଆଉ ସପୋର୍ଟ ରହିଲେ ମୁଇଁ ଫେର୍ ଗୁଟେ ନୂଆ ରେସିପି ନେଇକରି ଆସ୍ମି। ନମସ୍କାର।